ବାକି ଏଡ଼କି ଛୋଟ ଛୁଆକେ ଛାଡ଼ିକି ଯିବାଟା ବହୁତ ଦୁଃଖର କଥା ଗୁଟେ। ହଁ। କନିଆକେ ୟୁଟ୍ୟୁବର ଭାଇମାନେ ଯେନ୍ ହିସାବରେ ଧୋଉଛନ୍ ଯେ, ଇ ଭିଡିଓ ଦେଖୁଛେ କି ନି ଦେଖବା ଯେ, ମୁଇଁ ବୁଝି ନି ପାରବା। ଦେଖତା ବେଲେ କିନି ଇ ସୋର୍ ପାଏତା। ଯେନ୍ ମାଇଝି ମାନେ ମ୍ୟାରେଜ୍ ହେଇକରି ଦୁଇଟା ତିନିଟା ଛୁଆ କରି କରି ପଲଉଛନ୍, ହେମାନକେ ଜେଲ୍ ଭିତରେ ପୁରେଇ କରି କିନି ଫାଶୀ ଦେବାର କଥା। ହେନ୍ତା କଲେ ସେ ମାନବେ, ନେହେଲେ ପିଲା ଛୁଆମାନକେ ବିହା କରବେ ଆରୁ ପଲାବେ। ରେଣୁକା ଦାସକେ ଯେନ୍ ଖୁଲିଆ ନେଲା, ତାର୍ ନାଁ ହେଲା ଜିତୁ ସାହୁ। ରେଣୁକାର ଖାଉଥିଲା, ପିଉଥିଲା, ପଏସା ପତର ଦେଖଲାକେ ଘିଚି ଟାନି କରି ଛୁ କରିଦେଲା ତାମିଲନାଡୁ। ଆଜ୍ଞା ମାନେ, ଚୁତିଆ କେନ୍ ଜାଗାରେ ବିହା ହେଇଥିତା ବେଲେ ବହୁତ ସାମାନ ପେଇଥିତା। ଇ ମାଇଝିକେ ଘିଚି କରି ନେଲା ଯେ କାଁଟା ପାଏଲା ଯେ ମୁଇଁ ବୁଝି ନି ପାରୁଛେଁ। ଏକ୍ଚୁଆଲି କାଣା ଭାବିଥିବା ଜାନିଛନ୍? ମୁଇଁ ତ ବଜଉଛେଁ, ଇ ତ ଗାଉଛେ, ଦୁଇ ଜଣ ବହୁତ ଟଙ୍କା କମାମା ବୋଲିକରି କଥାବାର୍ତ୍ତା ହେଲେ ଆରୁ ମାନେ ଛୁ ହେଇଛନ୍ ନ। ତ ଆଜ୍ଞା ମାନେ, ରେଣୁକା ଦାସର ସ୍ୱାମୀ କାଣା କହୁଛନ୍ ଯେ ଭିଡିଓ ଟିକେ ଦେଖନ୍। ବାହାର କର। ମୋର୍ ସ୍ତ୍ରୀକେ ଯେନ ବି ଭେଟଲେ ଇ ନମ୍ବରରେ କଣ୍ଟାକ୍ଟ କରୁନ୍ ଯେ, ମୁଇଁ ଥାନାରେ ଏଫଆଇଆର ଦେଇଛେଁ। ତାର ଆଗରୁ ଏଫଆଇଆର ଦେଇଛନ୍? ହଁ। ଦେଖିଲେ ଆଜ୍ଞା, ଫାଇନାଲି କେସ୍ଟା ଦେଇ ଦେଇଛନ୍ ଆର୍ ଇମାନକେ ପୁଲିସ ମାନେ ବହୁତ ଜଲ୍ଦି ଧରବେ। ତ ଆପଣମାନକେ ବି ଅନୁରୋଧ କରୁଛେଁ ଭାଇ, ଆପଣମାନେ ଯେନ୍ ଜାଗାରେ ଦେଖୁଛନ୍ ଦୁଇ ଜଣକେ ଧରବେ ଆର୍ ବାନ୍ଧି କରି ମତେ କଲ୍ଟେ କରିଦେବେ। ଭାଇ ଦେଖନ୍ ଯେ ତାଙ୍କର୍ ସ୍ୱାମୀ କେନ୍ ହିସାବରେ କାନ୍ଦୁଛନ୍। ତ ସ୍ୱାମୀକେ ଛାଡ଼ିଦେଲେ ବି ଅଲଗା କଥା ଭାଇ, 5 ବର୍ଷ ଛୁଆକେ ଛାଡ଼ବାଟା ବହୁତ ପାପ ଲାଗ୍ବା ଆଜ୍ଞା। ରାଇଟ୍ ବ୍ରୋ। ଆଜ୍ଞା ମାନେ, ରେଣୁକା ଦାସକେ ପଞ୍ଚା ଢୁଲିଆ ହେତା ବୋଲେ ପୁରା ହାଏ ଲାଗତା। ଇ ରେଡ଼ିସ୍ କୀର୍ତ୍ତନ ବାଲି ମାନେ ଯେନ୍ ଉଦିଲା ନି ପଲଉଛନ୍ କେଁ, ପଞ୍ଚା ଢୁଲିଆ ସେଠି ପାଏ କରିଦେତା। ଆଜ୍ଞା ମାନେ, ସେ ଛୋଟ ଛୁଆକେ ଦେଖନ୍ ଆର୍ ତାଙ୍କର୍ ବାପାକେ ଦେଖନ୍, କାଣା କହୁଛନ୍ ଟିକେ ଶୁନ। ଇ ନୁନିଟା କିଏ? ମୋର୍ ଝି। ଏ ନୁନିକେ କେତେ ବରଷ ହେଲାନ? 5 ବରଷ। ଏଡ଼କି ଛୁଆକେ ଛାଡ଼ିକରି ଭାଗିଛନ୍? ହଁ। ଦେଖିଲେ ଆଜ୍ଞା, ଇ ଛୋଟ ଛୁଆକେ ଦେଖିକରି ମତେ ବହୁତ ଇଟା ଲାଗି ଯାଉଛେ। ଆର୍ ସେ ମାଇଝି କେନ୍ତା ରାଜେ ଛାଡ଼ି କରି ଯାଇଛେ ବୋଲେ ଧନ୍ୟବାଦ ରେ। ଆଜ୍ଞା, ଇ କଲି ଯୁଗ କିନି ବହୁତ ଜଲ୍ଦି ଶେଷ ହେଇଯିବା। କ୍ୟା? ଇହାଦେ ଯଦି ଏନ୍ତା କୀର୍ତ୍ତନ ନାଚି ନାଚି ପଲାବେ ବୋଲେ ତାଙ୍କର୍ ସ୍ୱାମୀ ମାନେ ଆର୍ କାଣା କରବେ କନ୍? ଗିନି ଗୋଟେ ଧରି କରି ଆରୁ ବଜାବେ ନ, ଆର୍ କିଛି ତାଙ୍କର୍ ନେଇ ନ। ଆଜ୍ଞା ମାନେ, କୀର୍ତ୍ତନ ଗାୟିକା ରେଣୁକା ଦାସ ଖୁଲିଆ ସାଙ୍ଗେ ଫେରାର। କ୍ୟା? ନିଜର ଛୁଆ, ନିଜର ସ୍ୱାମୀକେ ଛାଡ଼ି କରି ପଲେଇଛେ ଆଜ୍ଞା। ଇଟା କେନ୍ତା ମାଇଝିଟେ ଯେ ମୁଇଁ ବୁଝି ନି ପାରୁଛେଁ। ଆଜ୍ଞା ମାନେ, ଗୁଟେ କଥା କହେମି, ପ୍ରଶାସନ ଆଜ୍ଞା ମାନକେ ଅନୁରୋଧ କରୁଛେ ଯେ ରେଡ଼ିସ୍ କୀର୍ତ୍ତନକେ ଟୋଟାଲ ବନ୍ଦ କରାଯାଉ। ଯଦି ବନ୍ଦ ନି କଲ ବେଲେ ହେନ୍ତା ପିଲା ଟୁକେଲ ପଲଉଥିବେ ନ। ଭାଇମାନେ, ଇହାଦେ କୀର୍ତ୍ତନ ଗାୟିକା ମାନକେ ଖୁଲିଆ ମାନେ ଧରି କରି ଫେରାର ହଉଛନ୍। କାଏଁ ଜାନିଛନ୍? ଏମାନେ ପଏସା କମଉଛନ୍, ଦୁଇ ଚାର୍ ପଦ୍ ଗାଇଦେଲେ ହଜାର ହଜାର ପଉଛନ୍। ସେଥିର୍ ଲାଗି ମାଇଝିର ପାଞ୍ଚଟା ଛୁଆ ହେଲେ ବି ଧରି କରି ପଲଉଛନ୍। ଶଲା ମାନକେ ଟିକେ ଲାଜ୍ ଲାଗ୍ବା କଥା। ଏତେ ଯଦି ଇଚ୍ଛା ଲାଗୁଛେ ବିହା ହେବାର୍ ଲାଗି, ତାଙ୍କର୍ ବୁଆ ମା ମାନକେ କହିଦେଲେ ତ ଗ୍ୟାରେଣ୍ଟି ବିହା କରିଦେତେ। ଯଦି ନି ପାରୁଛନ୍ ବୋଲେ ମୁଇଁ ବିହା କରିଦେତି। କାହାକେ ଜାନିଛନ୍? ଦେ, ଦେ, ଇମାନକେ ବିହା କରିଦେତି ଆଜ୍ଞା। ଭାଇମାନେ, ମତେ କିଛି କଥା ଖରାପ ନାଇଁ ଲାଗେ। ସେ ଛୁଆକେ ଦେଖିକରି ତାର୍ ମାନେ ମୋର୍ ଲୁହ ପଡ଼ିଗଲା ଭାଇ, ବିଶ୍ୱାସ କର ହେଲା। ଭାଇମାନେ, ଇହାଦେ କୀର୍ତ୍ତନ ଗାୟିକା ମାନେ ସମସ୍ତେ ପଲଉଛନ୍, ସେମାନକେ ଗୁଟେ କାଳଚକ୍ର ଧରିଛେ ହେଲା। କିନ୍ତୁ ଯେନ୍ ଛୁଆମାନକେ ଜନ୍ମ କରି କରି ପଲଉଛନ୍, ସେଟା ବହୁତ ଭୁଲ କରୁଛନ୍। ଇମାନେ ଗୁଟେ କାମ କରତେ, ଛୁଆ ଜନ୍ମ ନେଇ କରତେ, ପଲାଲେ ଗୁଟେ କାମ ଦେତା, ଯେନ୍ ବିହା ହେଇଥିବା ସେଟାକେ ବି ଚିନ୍ତା ନେଇ ଥାଏ। ରାଇଟ୍ ବ୍ରୋ। ସେ ଗୁଟେ ଅଲଗା ଜାଗାନୁ ବି ଆନି ପାରବା। ତ ଜନ୍ମ କରିଥିବେ ଛୁଆମାନେ ଯେନ୍ଟା କି 5 ବର୍ଷ, 10 ବର୍ଷ, ସବୁ ଜାନିଥିବେ ନ, ଆର୍ ସେ ବଲକେ ପଲାବେ ବେଲେ ଇହାଦେ ଆଜ୍ଞା ଯେନ୍ଟା କି ସୋସିଆଲ ମିଡ଼ିଆରେ ଚଲୁଛେ, ଥରେ ତମେ ଯଦି ଭାଇରାଲ ହେଇଗଲା ବେଲେ ତମର ନାତି, ପୁତି, ସୁତି ସମସ୍ତେ ଦେଖିପାରବେ। ଯେତେ ସର୍ଚ୍ଚ କରିଦେବେ, ସର୍ଚ୍ଚ ନେଇ କଲେ ବି ଅଟୋମେଟିକ୍ ପଲେଇ ଆସ୍ବା ତମରଟା। ଜାନିଛନ୍ ତ, ସେତେବଲ୍ କେନ୍ତା ଲାଗ୍ବା ଭାଇ କହନୁ? ବାହାର କର। ସେଥିର୍ ଲାଗି ସୁଧରି ଯ ରେ କନିଆ ମାନେ, ଯେନ୍ କୀର୍ତ୍ତନ ମାନେ କରିକରି ପଲଉଛ ଯେ, ଯଦି ସୁଧରି ନି ପାରୁଛ ବୋଲେ କୀର୍ତ୍ତନ ମାନେ ତମେ ନି କର। You are right, bro.